ହରେ କୃଷ୍ଣା, ମୁଇଁ ସୁଧା, USA California ନୁ। ଆପଣମାନକେ ସବକେ ଆମର୍ ଚ୍ୟାନେଲ ତବ କଥାମୃତମ୍ କେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଭଗବତ ଗୀତାର ଚର୍ଚ୍ଚା ନେଇକରି ଆସିଛେଁ। ଆମେ ତୃତୀୟ ଅଧ୍ୟାୟ ଶୁଣୁଛୁଁ। ଅଲମୋଷ୍ଟ ଆମର ତୃତୀୟ ଅଧ୍ୟାୟ ସରବାର୍‌କେ ବସଲା। ଆଉ ଆମେ ଚଲୁନ୍ ନାନୀକନୁ ଭଗବତ ଗୀତାର ତୃତୀୟ ଅଧ୍ୟାୟ ଫିର୍ ଶୁଣମା। ହରେ କୃଷ୍ଣ ନାନୀ। ହରେ କୃଷ୍ଣ ସୁଧା। ଆପଣକେ ଆମର ଚ୍ୟାନେଲ ତବ କଥାମୃତମ୍ କେ ବହୁତ ବହୁତ ସ୍ୱାଗତ। Thank you. ଆଜି ଆମେ ଆପଣଙ୍କର ସାଙ୍ଗେ ଭଗବତ ଗୀତାର ଚର୍ଚ୍ଚା କରବା ଲାଗି ଫେର୍ ଥରେ ଆସଲୁ। ଆମେ ଭଗବତ ଗୀତାର ତୃତୀୟ ଅଧ୍ୟାୟରେ ଶୁଣୁଥିଲୁ ଆପଣଙ୍କନେ, ଭଗବାନ ଅର୍ଜୁନକେ ବୁଝଉଥିଲେ କି ଆମର କାମନାଟା କେନ୍ତା କରି ଆଇସି ଆଉ କେନ୍ କେନ୍ ଥିସି। ଆଗେ ଫେର୍ କାଣା କହୁଛନ୍ ଭଗବାନ ଅର୍ଜୁନକେ? ହଁ, ତ ଭଗବାନ କହୁଛନ୍ କାଏଁ ଲାଗି କି ଆମର କାମନାଟା ହିଁ ଆମର ସବୁଠୁ ବଡ ଶତ୍ରୁ। ତ ଆମର ସେ କାମନାକେ ହିଁ ଆମେ କଣ୍ଟ୍ରୋଲ କରବା ଦରକାର। ଆଉ ଆମେ ଜାଣଲା କି ସେଟା ତିନିଟା ଜାଗାରେ ଥିସି, ମନ, ବୁଦ୍ଧି ଆଉ ଇନ୍ଦ୍ରିୟ ମାନଙ୍କରେ। ତ ସେଥିଲାଗି ଆମକେ ଯଦି କଣ୍ଟ୍ରୋଲ କରିଦେମା ଆମର ବୁଦ୍ଧିକେ, ମନକେ କଣ୍ଟ୍ରୋଲ କରିଦେମା, ତ ଆପେ ଆପେ ଇନ୍ଦ୍ରିୟ ମାନେ କଣ୍ଟ୍ରୋଲ ହେଇଯିବେ। ତ ସେ କହୁଛନ୍ କି ଆମେ ଟ୍ରାଏ କରବା କଥା ଆମର ଇନ୍ଦ୍ରିୟ ମାନକେ କଣ୍ଟ୍ରୋଲ କରିକି, ମନଟାକେ କଣ୍ଟ୍ରୋଲ କରିକି, ବୁଦ୍ଧିଟାକେ କଣ୍ଟ୍ରୋଲ କରବା ଦରକାର। ତାରପରେ କହୁଛନ୍ କି ଯେନ୍ତା କି ମନଟା ହଉଛେ, ମାନେ ଆମର ଇନ୍ଦ୍ରିୟ ମାନେ ହଉଛନ୍ ସବୁଠୁ ନୀଚତର। ଇନ୍ଦ୍ରିୟ ମାନଙ୍କର ଉପରେ ହଉଛେ ମନ, ଆଉ ମନ ଉପରେ ହଉଛେ ବୁଦ୍ଧି। ଆଉ ବୁଦ୍ଧିର ଉପରେ ହଉଛେ ଆମେ ନିଜେ, ଯିଏ କି ଆମେ ଆତ୍ମା, ଜୀବାତ୍ମା। ତ ସେଟା ବଢିଆ ଶ୍ଲୋକାଟା, 42 ନମ୍ବର ଶ୍ଲୋକା, ତୃତୀୟ ଅଧ୍ୟାୟର। କାଣା କହୁଛନ୍ ସେ? ଇନ୍ଦ୍ରିୟାଣି ପରାଣି ଆହୁରିନ୍ଦ୍ରିୟେଭ୍ୟଃ ପରଂ ମନଃ, ମନସସ୍ତୁ ପରା ବୁଦ୍ଧିର୍ୟୋ ବୁଦ୍ଧେଃ ପରତସ୍ତୁ ସଃ। ତ ଇନ୍ଦ୍ରିୟାଣି ପରାଣି ଆହୁର ମିନ୍ସ, ଇନ୍ଦ୍ରିୟ ହଉଛେ ସବୁଠୁ ନୀଚରେ ଅଛେ, ତାପରେ ତାର ଉପରେ ଇନ୍ଦ୍ରିୟେଭ୍ୟଃ ପରଂ ମନଃ, ତାର ଉପରେ ହଉଛେ, ତାନୁ ପରମ ହଉଛେ ମନ, ଆଉ ମନସସ୍ତୁ ପରା ବୁଦ୍ଧିଃ, ମନର ଉପରେ ହଉଛେ ବୁଦ୍ଧି, ଆଉ ବୁଦ୍ଧିର ଉପରେ ହଉଛୁ ଆମେ ନିଜେ, ଯିଏ କି ଆତ୍ମା। ତ ଆମେ ଯଦି ଆମେ ନିଜେ ଆତ୍ମାଟାକେ ଆମେ ଶୁଦ୍ଧ କର୍ମା, ଆତ୍ମା ତ ସବୁବେଳେ ଶୁଦ୍ଧ, କିନ୍ତୁ ଆମର ହୃଦୟଟାକେ ଶୁଦ୍ଧ କର୍ମା, ଆମର ବିବେକଟାକେ ଶୁଦ୍ଧ କର୍ମା, ଆଉ ଆମର ବୁଦ୍ଧିଟାକେ ପବିତ୍ର କର୍ମା, ତାହେଲେ ବୁଦ୍ଧି ମନଟାକେ କଣ୍ଟ୍ରୋଲ କରିପାରବା। ଯଦି ମନ କେନ୍ଟା ଚାହୁଁଛେ, ବୁଦ୍ଧିଟା ତାକୁ କଣ୍ଟ୍ରୋଲ କରିପାରବା, ନା ଏଇଟା କରବାର ନାଇଁନ। ତ ଆଉ ମନ ତାପରେ ଇନ୍ଦ୍ରିୟ ମାନକେ କଣ୍ଟ୍ରୋଲ କରିପାରବା। ତ ସେଥିଲାଗି ଆମେ ବୁଦ୍ଧିଟାକୁ ହିଁ ଆମର ପିଓର କରବାର ଦରକାର। ଆମେ କୁବୁଦ୍ଧିରୁ ସୁବୁଦ୍ଧି କରବାର ଦରକାର ଆମ ବୁଦ୍ଧିକେ। ତ ଆମେ ଯଦି ସୁବୁଦ୍ଧି କରିଦେମା, ତାହେଲେ ଆପେ ଆପେ ଇନ୍ଦ୍ରିୟ ଆଉ ମନ କଣ୍ଟ୍ରୋଲ ହେଇଯିବେ, ଆଉ କାମନା ଆମକୁ ଆମର ଶତ୍ରୁ ହେଇକି ନାଇଁ ରହେ, ଆମର କାମନାଟା ବି ପବିତ୍ର ହେଇଯିବା। ତ ସେଥିଲାଗି ଆମକେ ଯେନ୍ତା ଗୋଟେ ତମେ ଏକ୍ସାମ୍ପଲ ନେଇ ପାରବ କି ତମେ ଗୋଟେ ଗାଡିରେ ଯାଉଛ, ଆଉ ତମେ ରାସ୍ତାରେ ଯାଉଛ, ରାସ୍ତାରେ ବହୁତ ଆଡଭର୍ଟାଇଜମେଣ୍ଟ ଲାଗିଥିସି, ବିଲବୋର୍ଡ ମାନେ ଲାଗିଥିସି। ତ ବିଲବୋର୍ଡରେ ଦେଖଲ କି ଗୋଟେ ସେଲ୍ ଚାଲିଛେ ଗୋଟେ ଦୋକାନରେ କି ମଲରେ। ତ ସେ କାଣା ବି ସେଲ୍ ଚାଲିଛେ ଲେଖା ହେଇଛେ, କିନ୍ତୁ ସେ ତମର ଆଖିଟା ଦେଖଲା ସେଟା, ଆଉ ଆଖିଟା ମନକେ କହେଲା ସାଙ୍ଗେ ସାଙ୍ଗେ କି ଇଟା ଚାଲିଛେ। ଆଉ ମନଟା ସବୁବେଳେ ଟାଣବା କି ହଁ, ଯାଇକି ମୁଇଁ ଦେଖସି। ଇଭେନ୍ ଦୋ ସେ ଜିନିଷଟା ତମର ପାଖେ ଅଛେ, ମନଟା ଆଖିର ଯଦି ବଶବର୍ତ୍ତୀ ହେଇଗଲା, ଆଖି ମାନେ ଚକ୍ଷୁ ଇନ୍ଦ୍ରିୟର, ତ ସେଟା ସେ ଦେଖବା କି କହେବା କି ହଁ, ଓକେ, ମୁଇଁ ଯାଏସି। ମନ, ଆଉ ଯଦି କିନ୍ତୁ ମନଟା ଯଦି କଣ୍ଟ୍ରୋଲ କରିପାରିଲା କି ହଁ, ଏଇଟା ଦେଖିଲେ ବି କାଣା ଅଛି, ମୋର ପାଖେ ତ ଏଇଟା ଅଛେ, ତ ସେଟା ଯଦି ତମର ବୁଦ୍ଧିଟା ଆପ୍ଲାଏ କରବ କି ଆରେ, ମୋର ପାଖେ ତ ଏଇଟା ଅଛେ, ମତେ ଯିବାର କିଛି ଫାଇଦା ନାଇଁନ, କାଁ କରି ଯିବି, କମ ପଇସାରେ ମିଳିଲେ ବି। ତ ଯଦି ମନଟାକେ ସେ ହିସାବରେ କଣ୍ଟ୍ରୋଲ କରିଦବ, ତ ଆଉ କିଛି ଅସୁବିଧା ନାଇଁ ହୁଏ। କିନ୍ତୁ ମନଟାକେ ଯଦି ଆମେ ବୁଦ୍ଧି ଦ୍ୱାରା କଣ୍ଟ୍ରୋଲ ନାଇଁ କରିପାରମା, ତାହେଲେ ଆମେ ଅସୁବିଧାର ସମ୍ମୁଖୀନ ହେମା ଆର୍ କାମନାର ବଶବର୍ତ୍ତୀ ହେମା। ତ ସେଥିଲାଗି ଭଗବାନ ଲାଷ୍ଟରେ କହୁଛନ୍, ଲାଷ୍ଟ ଶ୍ଲୋକଟା ଭାଗବତ ତୃତୀୟ ଅଧ୍ୟାୟର, କି ତମେ ଯଦି ତମର ମନ ଆଉ ବୁଦ୍ଧିକେ ଆଉ ଇନ୍ଦ୍ରିୟ ମାନକେ ଯଦି ଶୁଦ୍ଧିକରଣ କରିପାରବ, ସେମାନଙ୍କର ଶୁଦ୍ଧିକରଣ କରିପାରବ, ଆଉ କେନ୍ତା କି କରିପାରବ, ଯଦି ତମର ମନ ଆଉ ବୁଦ୍ଧିକେ ଭଗବାନଙ୍କର ସେବାରେ ନିୟୋଜିତ କରବ, ଭଗବାନଙ୍କର ଚେତନାରେ ନିୟୋଜିତ କରବ, ତାହେଲେ ତମର ଯେନ୍ ଆଧ୍ୟାତ୍ମିକ ଶକ୍ତିଟା ବଢି ବଢି ଯିବା, ଆଉ ତମର ବୁଦ୍ଧି ଆଉ ମନ ଆଉ ଇନ୍ଦ୍ରିୟ ମାନେ ଆପେ ଆପେ କଣ୍ଟ୍ରୋଲ ହେଇଯିବେ। ତ ସେଥିଲାଗି ତମର ବୁଦ୍ଧି ସବୁ ସୁବୁଦ୍ଧି ହେଇଯିବା, ଆଉ ମନ ଆଉ ଇନ୍ଦ୍ରିୟ କଣ୍ଟ୍ରୋଲ ହେଇଯିବା। ତାହେଲେ ଆମର ଆଧ୍ୟାତ୍ମିକ ଚେତନାଟା ବଢାବା ଦରକାର, ଆଉ ଆଧ୍ୟାତ୍ମିକ ଚେତନାଟା ବଢେଇଲେ ଆମର କାମନା, ଆମେ ଆଉ ବଶବର୍ତ୍ତୀ ନାଇଁ ହଉ, ଆମେ କାମନାରେ ଉପରକେ ପଳେଇ ଯିମା। ତ ଆମକୁ ଆଉ ପ୍ରୋବ୍ଲେମ ନାଇଁ ହୁଏ କିଛି ଲାଇଫରେ। ହେଲେ କାମନାରେ ହିଁ ଆମର ସବୁ ପ୍ରୋବ୍ଲେମ ଆସୁଛେ, ଯେନ୍ଟା ଆମେ ଜାଣମୁ ଏ ଚାପ୍ଟର। ତ ପୁରା ହୋଲ୍ ତୃତୀୟ ଅଧ୍ୟାୟ ହିଁ କାମନାର ବଶବର୍ତ୍ତୀ କେନ୍ତା କର୍ମୁ, କାମନାର ବିନାଶ କର୍ମୁ, ସେଟା ଅଛେ ନାନୀ। ବହୁତ ଭଲ୍ ଲାଗଲା ଆପଣ ଏତ୍କି ସମୟ ଦେଇକରି ଆମକେ ପୁରା ତୃତୀୟ ଅଧ୍ୟାୟ ବୁଝାବାର୍ ଲାଗି। Thank you so much. ଫିର୍ ଆଉ ଗୁଟେ ଏପିସୋଡରେ ଫିର୍ ଆପଣଙ୍କ ନିକେ ଚତୁର୍ଥ ଅଧ୍ୟାୟ ଧରିକରି ଆସ୍ମୁ। ଆଜି ଲାଗି ଇନ ରଖୁଛୁଁ। ହରେ କୃଷ୍ଣ। ହରେ କୃଷ୍ଣ। Thank you. ଆଜିର ତୃତୀୟ ଅଧ୍ୟାୟ ଚର୍ଚ୍ଚାଟା ଆମକୁ ବହୁତ ଭଲ୍ ଲାଗଲା କି ଆମେ ଜାନଲୁ ଯେ ଆମର ଇନ୍ଦ୍ରିୟମାନେ କେନ୍ତା, ମାନେ ଇନ୍ଦ୍ରିୟମାନକେ ଆମେ କଣ୍ଟ୍ରୋଲ କଲେ କେନ୍ତା ସବୁ ଆମେ ଠିକରେ କରିପାରମୁ। ଆଉ ଆମର ଇନ୍ଦ୍ରିୟମାନଙ୍କର ଉପରେ ଆମର ମନଟା ଅଛେ, ଆର୍ ଆମର ମନ ଉପରେ ବୁଦ୍ଧିଟା ଅଛେ। ସେ ବୁଦ୍ଧିକେ ଯଦି ଆମେ ସତ୍ ବୁଦ୍ଧିଟା କରିପାରମୁ ବେଲେ ଆମେ ସବୁ କାମନାର ବିନାଶ ବି କରିପାରମୁ, ଆମର ଇନ୍ଦ୍ରିୟମାନକେ କଣ୍ଟ୍ରୋଲ କରିପାରମୁ। ତ ଆପଣମାନକେ ଆଜିର ଏପିସୋଡଟା କେନ୍ତା ଲାଗଲା, ପ୍ଲିଜ କମେଣ୍ଟ କରୁନ୍। Thank you so much for watching. ଆଉ ଏଥିରେ ଆମର ତୃତୀୟ ଅଧ୍ୟାୟଟା ଆମେ ଇନ ସାରିଲୁ। ଆଉ ଫେର୍ ଥରେ, ଆଉ ଥରେ ନାନୀଙ୍କରନୁ ଗୀତାର ଚତୁର୍ଥ ଅଧ୍ୟାୟଟା ଶୁଣମା। ଆଜି ଲାଗି ଇନ ରଖୁଛୁ। ହରେ କୃଷ୍ଣ।